ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ହି ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଏଇ! ମୁଇଁ ଗଲେ ନାଇକେ ସବକର୍ ଆଲୁ ବାହାର କରମି ଇଛନ୍। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ ସମସ୍ତଙ୍କୁ ମୁଇଁ ୱେଲକମ୍ କରୁଛେଁ। ଆର୍ ଆମର୍ ଘରେ ଏତେ କଲୁହାଲ ଯେ ନାଇଁ କହନା। ମୁଇଁ ଆସଲା ଦିନୁ ଟିକେ ଶାନ୍ତି ଅଛି ଘର୍। ଭ୍ୟାଲେଣ୍ଟାଇନ୍ସ ୱିକ୍ ଚାଲିଛେ, ଆର୍ ଇ ଲୋକଟା କିନି ଭ୍ୟାଲେଣ୍ଟାଇନ୍ସ ଦିନେ ରୋଜ୍, ଚକୋଲେଟ୍ କି ଟେଡି ତ ଛାଡ଼, ଭ୍ୟାଲେଣ୍ଟାଇନ୍ସ ବେଲେ କାଣା ବି ନାଇଁ ଜାନନ୍। सबसे बड़ा गिफ्ट तो मैं हूँ, और क्या लाके दूंगा? ଦରକାର ନାଇଁ, ଦରକାର ନାଇଁ ତମର ବାଗି ଗିଫ୍ଟ। ଘୁଚ, ଘୁଚ, ତମେ ଘୁଚ, ଦରକାର ନାଇଁ ଆମକେ ତମର ବାଗି ଏନ୍ତା ଗିଫ୍ଟ। ମାନେ କେତେ ସହଜରେ ଲୋକ୍ ପିଛା ଛୁଡ଼େଇ ଦେସନ୍। ମୁଇଁ ତ ତମର ଲାଗି ଗୁଟେ ଗିଫ୍ଟ, ଆରୁ ଫେର୍ ମାନେ ଲୋକ୍ ଜରୁରତ ଥିସି, ନାଇଁ କହି ହେଲେ ବି ନାଇଁ, ଲୋକ୍ କିନି କହେସନ୍, ଆମକେ ଚକୋଲେଟ୍ ଦରକାର କି ଟେଡି ଦରକାର କି ରୋଜ୍ ଦରକାର କି ବୁଲେଇ ନେବାର ଦରକାର। ମାନେ ଲୋକ୍ କହେସନ୍, ଦରକାର ଥିସି ସେ ଲୋକ୍, ବାକି ନାଇଁ ବୋଲିକରି କହେସନ୍, ଜାନିଛ। ଆର୍ ରଡ଼ୁଛ କେତେ ଲାଗି ରେ? ମୁଇଁ ତମକେ ବୁଲେଇ ନେବି। କାଇଁ ଛେ କେବକେ? କାଲକେ ତିଖାଲି ଯିମା। ସତେ ତିଖାଲି ଯିମା, ହେଲା? ମୁଇଁ ତିଖାଲି ଦେମ୍ କାଁ ଯିମି? ମତେ ତିଖାଲି ଯିବାର ନାଇଁ। ଗଦଲା ଝରନ୍ ଯିମା। ନାଇଁ ଯିମି ମୁଇଁ। ତ ମୋର୍ ପଇସା ଥି ମତେ ଚୁନା ମାରବା ବାଗି ଲାଗ୍ସି। ମୋର୍ ପଇସା। ବୁଝ, ବୁଝ। ସବକେ ପଇସା ଘିନି ଯିମୁ। ଇଟା ସବୁ କହେବାର୍ କଥା ହେ। ଗୁଦଲା ଝରନ୍, ଫୁର୍ଲି ଝରନ୍ କି ଡୁଆ ଝରନ୍, କିଛି ଝରନ୍ କେ ବି ନେବେ ନାଇଁ। କାଏଁଥିର୍ ଲାଗି ମୁଇଁ ଜାନିଛେଁ, କାରଣ ପଏସା ହେ ନାଇଁ ନା ସେମାନଙ୍କର୍ ପାଖେ, ତ କାଣା କେ ମତେ ନେଇ କରି ଯିବେ। ପହେଲା ଶାଢ଼ୀ କପଡ଼ା ତ ମୁଇଁ ଘିନବାର୍ ଆଶା ଛାଡ଼ି ଦେଇଛେଁ, ବାକି ଜିନିଷ୍ ତ ଛାଡ଼। ବସ୍ ଖାଲି ଇଟା କହେବାର୍ କଥା ହେ, ଆରୁ କାହିଁ ବି ନାଇଁ ନିଅନ୍ ମତେ, ମୁଇଁ ଜାନିଛେଁ, ଲେକିନ୍ ଫେର୍ ବି କିଛି କଥା ନାଇଁ, ଚାଲ ଠିକ୍ ଅଛେ। ମୋର୍ ବି ହେନ୍ତା ବି ମନ୍ ନାଇଁ ନା, ମୋର୍ କିନି ଗୁଟେ ହିଁ ମନ୍ ଅଛେ, ଯେବେ ବି ଯିମି ମୁଇଁ ସେ ଜଗନ୍ନାଥ ମହାପ୍ରଭୁକେ ହିଁ ଦର୍ଶନ କରି ଯିମି। ଆର୍ ମୁଇଁ ତାର୍ ଛଡ଼ା କେନ୍ ଆଡ଼େ ବି ବୁଲି ଯିବାର୍ ମୁଡ୍ ମାଡ୍ ରେ ବିଲକୁଲ ବି ନାଇଁ ନା। ତ ପହେଲା ତ ଜାନୁଛନ୍, ଚାହା ଟିକେ ବନା ହେଇଥିଲା ନା ଅଲରେଡ଼ି, ସିଙ୍ଗଡ଼ା ଆରୁ ଇନ ଝୋଲ୍ କରି ଅନା ହେଇଥିଲା, ଆରୁ ଚାହା ସିଙ୍ଗଡ଼ା ଝୋଲ୍ କରି ତ ଖାଇଦେମା, ଆର୍ କାଣା ତାହେଲେ ନି କେଁ। ତ ଆୟୁ ଆନି ଯାଇଥିଲା ବୋଲ ତ, ଇଟା ଆମର୍ ଗାଁରେ ହିଁ ବନା ହେସି ଏନ୍ତା ସେ ହୋଟେଲ୍ ତି। ତ ହେନକେ ଯାଇଥିଲା ଇଟା ଆନି, ଆରୁ ଆମେ ଏବେକା ଆର୍ କିଛି ନାଇଁ ନା, ଆର୍ ଚୁଡ଼ା ଚୁଡ଼ି ଭୁଜା ଭୁଜି ସାଙ୍ଗେ ତ ନି କେଁ, ଆର୍ କାଣା ହେଲେ ବନାବ। ତ ଏଜ୍ କିନି ମତେ ଟିକେ ବି ଭଲ୍ ନାଇଁ ଲାଗ୍ବା, ଦାଁତ୍ ମୋର୍ ଟିକେ ଟିକେ ଦରଦ୍ ହଉଛେ, ହେଥିର୍ ଲାଗି। ଇନ ବାପା ଆସ୍ଲେ, କହେଲେ କି ଲୋକ୍ ଗୁଟେ ଆଇଛନ୍ ବୋଲିକରି, ତ ହଁ, ହେନ୍ତା ହେଲେ ଚାହା ଟିକେ ଦେଇଦେମା, ହେଥି କାଣା ଅଛେ ବେନି। ତାପରେ ତ ଚାଲ ଫେର୍ ଆରୁ ଭିଡ଼ିଓଟା ତ ଷ୍ଟାର୍ଟ କରିଦେଇ ସାରିଛେଁ ମୁଇଁ। ଆରୁ ଇମାନେ କିନି, ମାନେ ଆମେ କପଡ଼ା ଲତା ବି କିଛି ଘିନି ନାଇଁ ଯିବାର୍ ତାଲି, ଆର୍ ଦୁଇଟା ଦିନ୍ ରହେଲା। ମତେ ମାନେ କାଣା କହେମି, ମାନେ ଏତ୍କି ଟେନସନ୍ ଯେ କିନି ମୁଇଁ ମାନେ ମୁଡ୍ ଅଧା ଖରାପ୍ ହେଇଗଲା ନା, ଜାନିଛ କିନି, କାଣା କହେମି। ତ ଗାଡ଼ି ଟିକେ ଆନିଯ, ଆନିଯ ବୋଲିକରି ନାଇକେ ସକାଲୁ ହିଁ ଆଦ୍ରି ହେଇ ଦେଖୁଛେଁ ଯେ ଗାଡ଼ି ଟିକେ ଆନିଯ, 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 ବାକି ସେ ଗାଡ଼ି ଆନି କେତେବେଲେ ବି ନାଇଁ ଯିବାର୍। ତାପରେ ବାହାରକେ ନେଲି, ଆରୁ ବାହାରେ କିନି ସବୁ ଲୋକ୍ ମିଶିକରି ଇଲିକେ ଚାହା ପିଇମା ବଲ ତ, ହେଥିର୍ ଲାଗି ବାହାରେ ବସିକରି ତ ସିଙ୍ଗଡ଼ା ଝୋଲ୍ ଝୁଲା ସବୁ ବାହାର୍ କରା ହେଇଛେ, ସମସ୍ତେ ମିଶିକରି ହି ଏକା ସାଙ୍ଗେ ଚାହା ପିଇଦେମା। ଆରୁ ଚୁଡ଼ା ହେତ୍କି ବି ଭଲ୍ ନାଇଁ ଲାଗ୍ବାର୍ ନା ଜାନିଛ, କୁଟାଲା ବେଲେ କୁଟାଲି ନି, ବାକି କିନି 2-4 ଦିନ୍ ଖାଇଲା ପରେ କିଛି ଜିନିଷ୍ ବି ଭଲ୍ ନାଇଁ ଲାଗେନି। ବାକି ମତେ କିନି ପସ୍ତେଇ ଲାଗୁଛେ, ଧାନ୍ ହେଲେ ଥେଇଥିତା ରେ ବାଗି ଲାଗୁଛେ ଜାନିଛ, ଆର୍ ଚୁଡ଼ା ବି ହେତେ ଭଲ୍ ନାଇଁ ଲାଗ୍ବାର୍ ନା। ତାପରେ ଇନ ଦେବ୍ କିନି ଆଗରୁ ଖାଇ ସାରିଥିଲେ ନା ସିଙ୍ଗଡ଼ା ନେଇ କରି, ତ ଏବେ ଫେର୍ ଗୁଟେ ଖାଇଲେ ଆର୍ ଗୁଟେ ମତେ ଦେଇଦେଲେ, ଆର୍ ମୁଇଁ ବି ଗବା ଗବ୍ ଖାଇଦେଲି। ଆରୁ ଯେନ୍ ଗେଷ୍ଟ ଆସିଥିଲେ ସେ ମା ବାପା ମାନଙ୍କର ସାଙ୍ଗେ କଥାବାର୍ତ୍ତା ଏନ୍ତା ହଉଥିଲେ ବଲ ତ। ତାପରେ ଆମେ ଇନ ଖାଇଲୁ, ଖାଇ ସାରିଲା ପରେ କିନି ଅଂଶିକେ ମୁଡ୍ ଟିକେ ଛଡ଼େଇ ଦେସି। ଇଟା କିନି ବାଲ୍ ବହୁତ ଝଡୁଛେ ଜାନିଛ, ପୁରା ଏକ୍ସେସ୍ ଝଡୁଛେ। ତ ମୁଇଁ ଇଟା ମୁଡ୍ ରେ ବି କିନି ଯେନ୍ଟା କି ମୁଇଁ ଲଗାସି ସେଟା ମୁଇଁ ଟ୍ରାଏ କରୁଛେଁ, ବାକି କିନି ସବକର୍ ହେୟାର ଡେନ୍ସିଟି ଅଲଗା ଥିସି। ତ ହେଥିର୍ ଲାଗି ଏଖା ଅଂଶୀର ବାଲ୍ ଝଡ଼ା ବନ୍ଦ ନାଇଁ ହଉଛେ। ମୋରଟା ଯେ ବନ୍ଦ ହେଲା ନା ହେଲେ ଇଟାଟା ବନ୍ଦ ନାଇଁ ହେନ୍ତା କେଁ କହ? ତ ଇଟାକେ ଅଲଗା କିଛି ଲଗାଲେ ଯାଇକରି କାମ୍ ଦେବା। ତ ଇନ କିନି ମୁଇଁ ପାଏନ୍ ଦେଇଥିନି, ଆଜି ଥିର୍ ନାଇଁ ରଖଲି ନା, ନହେଲେ ମୁଇଁ ଥିର୍ ରେ ହିଁ ମୁଡ୍ ଛଡ଼ାସି। ଅଲଗା କେନ୍ ଗାଁ ଗଲେ ତ କୋଇ ବାତ୍ ନାଇଁ, ଯେନ୍ତା ବି ଛଡ଼େଇଦେମା, ଲେକିନ୍ ଘରେ ଥିଲେ କିନି ମୁଇଁ ଥିର୍ ରେ ଛଡ଼ାସି। ତ ସେମ୍ପୁ ଆରୁ ପାଏନ୍ କରି ଗୁଲି ଦେନି ଆର୍ କମଲାର ରସ୍ ଗୁଟେ ଚିପି ଦେନି, ଯେନ୍ଟା କି ଖଟା କମଲା ବଲ ତ। ତାପରେ ତାର୍ ମୁଡ଼କେ ପୁରା ମାନେ ଛଡ଼େଇ କରି ଏନ୍ତା ବାନ୍ଧି କରି ରଖିଦେମି ଟିକେ ବାଗି। ତାପରେ କିନି ସେ ଗାଧା ବୁଡ଼ା କରବା, ହେଁ କିନି। ତ ମାନେ ଇଟାର୍ ବି ବାଲ୍ ସବକର୍ ଅଲଗା ଅଲଗା ପ୍ରକାର ଥିସି, ମୋର୍ ବାଲ୍ ଆର୍ ଇଟାର୍ ବାଲ୍ ବି ଅଲଗା ଅଲଗା। ମୁଇଁ ଯେନ୍ ତେଲ୍ ଲଗାସି ଇଟାକେ ବି ଲଗେଇ ଦଉଛେଁ, ଲେକିନ୍ କାମ୍ ନାଇଁ ଦଉଛେ। ହେଥିର୍ ଲାଗି ନିଜର୍ ହେୟାର୍ ର ଡେନ୍ସିଟି ପହେଲା ଚେକ୍ କରବେ। ଡୋଲି ଥି ତତେ ବସେଇ କରି, ଲାଲ୍ ଓଢ଼ଣୀ ଉଡ଼େଇ କରି, ୟା ଟିକେ ଆନ। ହଁ। କେଟା? ଷ୍ଟ୍ରବେରୀ। ଷ୍ଟ୍ରବେରୀ ଖାବୁ? ସେକ୍ ବନାମା, ଆଚ୍ଛା, ସେକ୍, ସେକ୍। ନାଇଁ, ନାଇଁ, ସେକ୍ ନାଇଁ। ଆୟୁ, ଆୟୁ ପିଟବା, ଆୟୁ ଘିନି ଆନିଛେ ଏଟା, ମୁଇଁ ନେସି। ଆୟୁ, ମୋରଟା ହେଲେ ତ ମୁଇଁ ଦେସି କି ନି କହ, ମୋରଟା ହେଲେ ଦେସି କି ନି କହ। ଆୟୁଟା ନେସେ, ତୋରଟା ସବୁ। ସତେ ଆୟୁ, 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 ଆୟୁ। ଯା, ସେଣ୍ଟର ନୁ ପଡ଼ିଗଲା, ଦେମି। ମୁଇଁ ଜଲ୍ଦି ଖେଳିଦେବି ନା। ନାଇଁ, ସେଣ୍ଟର ନୁଆ, ତୋର ବେଲ୍ ହେଲା ନା, ତୋର ଦିଦି ଫେର୍ ଫୋନ୍ କରିଥିଲେ, ଅଂଶିକା ଜଲ୍ଦି ପଠେଇ ଦିଅ, କାଁ ହେଲା ନି ପଠାବାର ଆଜି ବୋଲି କରି। ଯା, ପଚରା ବତଉଚା। ବାହାରେ ବୁଡ଼ି ହେ ଭିତରୁ, ଫ୍ରିଜ ଭିତରୁ ଦେଖ, ବାହାରିସି ଦେଖ। ଫ୍ରିଜ ଭିତରୁ ବାହାରିସି, ହାତ ଲମ୍ବା ଘିଚି ନେବା ଚପ୍ କରି। ଫ୍ରିଜ ଭିତରୁ ବାହାରିସି ଦେଖ। ନୋ ମାନିଂ ବଲ, ନୋ ମାନିଂ। Your ବାପା ପିଟିଂ ମତେ। ବରଫ ବନି ଯାଇଛେ ସେ ଷ୍ଟ୍ରବେରୀ। ଖାବି ଦେ, ଭଲସେ ଖାବି ଦେ ଯେ ଫ୍ରିଜ। ଖାଲି ହି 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 ଖାଇବାର ଲାଗିଛି। ସେ ଷ୍ଟ୍ରବେରୀ ବି କିନି ଆଇସ୍କ୍ରିମ୍ ବନି ଯାଇଛେ। ଏବେକା ତ ହେନ୍ତା ବି ଭାତ୍ ତୁନ୍ ଥିଲା ଜିନିଷ କିନି, ମୁଇଁ ନାଇଁ ରାନ୍ଧନା ବୋଲଥିନି। ତାପରେ ଦେବ୍ କହେଲେ ନାଇଁ, ଡାଲ୍ ଶାଗ୍ ଟିକେ ରାନ୍ଧ ବୋଲିକରି। ଜାଣା ଟିକେ ବି ରାନ୍ଧ ବୋଲଛନ୍ ଲଇକେ, ଖାଇଲା ବେଲକେ କିନି ନାକ୍ ଚଘଉଛନ୍ ନା ଜିନିଷ, ଇଟା ନାଇଁ ଖାଏଁ, ହେଟା ନାଇଁ ଖାଏଁ, ଇଟା ଭଲ୍ ନାଇଁ ଲାଗବାର୍, ହେଟା ଭଲ୍ ନାଇଁ ଲାଗବାର୍। ଆରୁ ହେନ୍ତା ବି କିନି ଥଣ୍ଡା ଆର୍ ଜର୍ ହଉଛେ ବହୁତ୍ ଟେ ବଲ ତ, ହେଥିର୍ ଲାଗି ଏଖା ସେମାନକେ ଭଲ୍ ନାଇଁ ଲାଗବାର୍, ମୁଇଁ ବୁଝି ପାରୁଛେଁ। କାରଣ କିଛି ଦିନ୍ ତଲେ ମତେ ବି ହେନ୍ତା ଥଣ୍ଡା ସାଙ୍ଗେ ଜର୍ ହଉଥିଲା। ଘରର୍ କାମ୍ ସିନା ମୁଇଁ କରୁଥିଲି ମରି କଷ୍ଟି କରି, ଲେକିନ୍ କିନି ମତେ ବି ହେନ୍ତା ଲାଗୁଥିଲା ଜିନିଷ କିନି। ତ ଡାଲ୍ ଶାଗ୍ ମନ୍ କରିଛନ୍ ବେଲକେ ଉଇଲ୍ ଡାଲ୍ ଟିକେ ରାନ୍ଧି ଦେସି ବେନି, କୁବି ଡାଲ୍ ରାନ୍ଧି ଦିଅ, ରାନ୍ଧି ଦିଅ ବୋଲଥିଲେ, ତ ମୁଇଁ କୁବି ଡାଲ୍ ନାଇଁ ରାନ୍ଧିଦେନି, ଆରୁ ଉଇଲ୍ ଡାଲ୍ ଆନିଥିନି କାଲି ବଜାରୁ, ଯେନ୍ଟାକି ମୁଇଁ ବାଛିକରି ସେମି ଦୁରା ଦେଇକରି ଏଟାକେ ରାନ୍ଧିଦେନି। ମତେ ବି କିନି ଆଜ୍ କିଛି କରବାକେ ଇଚ୍ଛା ନାଇଁ ଲାଗବାର୍, ତ ହେଥିର୍ ଲାଗି ମୁଇଁ ଗ୍ୟାସ୍ରେ ଟିକେ ବନେଇ ପକାସି ନା, ଚୁହ୍ଲା ଆରୁ ନାଇଁ ଜଲା ହେଁ, ଗ୍ୟାସ୍ କିନି ସରିଯିବା ବୋଲିକରି ଚୁହ୍ଲା ଟିକେ ଟିକେ ଜଲଉଛେଁ। ମାନେ, ଏବେକା କିନି ମୁଇଁ ଗ୍ୟାସ୍ ଭରାବାର୍ କିଛି ମୁଡ୍ ମାଡ୍ରେ ବିଲକୁଲ୍ ବି ନାଇଁ ନା କିନି, ହେଥିର୍ ଲାଗି ମୁଇଁ ଆମର୍ ଗାଁ ଯାଏସିଁ, ଯାଇକରି ଫିରଲା ପରେ ଯାଇକରି ଜାଣା ବି କରମି, ହେ କିନି। ତ ସପିଂ ପତରରୁ ନେଇକରି ମାନେ ଆର୍ ଦୁଇଟା ଦିନରେ ମୁଇଁ କାଣା କାଣା କରମି, ମୁଇଁ ନିଜେ କିଛି ବୁଝି ନାଇଁ ପାରବାର୍। ଏମାନେ କିନି ଜାଣା ଗୁଟେ ବି କାମ୍ ବରଗିବ ବେଲେ କିନି ହଁ କର୍ମା, ହଁ କର୍ମା କରୁଛନ୍, ଆର୍ କିନି ବସ୍ ଖାଲି ମାନେ କାହିଁ କାହିଁ ଯାଉଛନ୍ ଯେ କିନି ମାନେ ଦିନ୍ ଦିନ୍ ଗୁଲା କିନି ଘରେ ଦେଖା ବି ନାଇଁ ପ ଜାନିଛ, ପୁରା ହେନ୍ତା। ତ ମୁଇଁ ନାଇଁ ଥିଲେ କିନି ମୁଇଁ ନିଜେ ନିଜେ ପଲେଇ ଯାଏତେ ବୋଲେ, ତ ଅଛନ୍ ବେଲକେ ଆର୍ କେନ୍ତା କର୍ମା କହ। ତ ଇନ କିନି ଜନା ଟିକେ ବି ମୁଇଁ ସିଝେଇ ଦେମି, ଆରୁ ଜନାକେ ଭାଙ୍ଗୁଛି ଯେ ଭାଙ୍ଗି ନି ପାରୋ। ତାପରେ ନେଲି ଆର୍ କିନି ଏଇଟା ଦେବକେ ଭାଙ୍ଗି କରାନି ବାହାରେ ବସିଥିଲେ ବେଲକେ। ଏଇନ ତାପରେ ପିଆଜ ମିର୍ଚା ଦେଲି, ଆର୍ ପିଆଜ ନାଇଁ ସେ ପିଆଜ ଡାଲ୍ ଏ, ହେଥିର୍ ମିର୍ଚା ଦେଲି, ମିର୍ଚା ସାଙ୍ଗେ ପାତଲ୍ ଘଣ୍ଟା ଦେନି, ଆର୍ ନୁନ୍ ଟିକେ ଦେଲି। ଆର୍ ହେଟାକେ ଗୁଲା ଗୁଲା ଏଖା ଭାଜି ଦଉଛେଁ ନା, ଜାନିଛ କିନି। ତାପରେ ମୁଇଁ ଆର୍ କାଟି ନାଇଁ ପାରଲି, କାରଣ ଚଖୁ ନାଇଁ ନା, ମାନେ ଧାର୍ ଥିଲା ଚଖୁ ନାଇଁ ନା କିନି, ହେଥିର୍ ଲାଗି। ଆଜିକେ କାଁ ବାର ହେଲା ନା, ଆଜିକେ ହେଲା ନା ଗୁରୁବାର, ଇଟା ତ ବୁଧବାର ଦିନର ଭିଡିଓ ବୋଲ ତ ଗୁରୁବାର ହେଲା ନା, ଶୁକ୍ରବାର, ଶନିବାର 2 ଦିନ ରହେଲା ବାକି, ରବିବାର ଦିନ ଠାନୁ କିନି ବିହା ଷ୍ଟାର୍ଟ ହେଇଯିବା ଆମର୍। ତ ହେଥିର୍ ଲାଗି କିନି ମୁଇଁ ମାନେ ଟେନସନ୍ରେ ଅଧା ମରି ଯାଉଛେଁ, ଜାନିଛ କିନି, କାଣା କର୍ମି କାଣା ନାଇଁ, କିଛି ବୁଝା ନାଇଁ ପଡ଼ବାର୍ ମତେ ପୁରା। ମାନେ ଇଆଡ଼େ ପଢ଼ା ଟେନସନ୍କେ ଇଆଡ଼େ ଫେର୍ ବିହା ଟେନସନ୍, ଏଖା ସାଙ୍ଗେ ସବୁ ହଉଛେ ମୋର୍ ସାଙ୍ଗେ। ମାନେ ଯେନ୍ ଦିନ୍କେ କିନି ମୁଇଁ ମାନେ ଏତେ ବେସବ୍ରି ସେ ୱେଟ୍ କରିଥିଲି କିନି, ସେ ଦିନ୍ ଯେତେବେଲେ ଆସ୍ଲା ନି, ସେ ଦିନେ ମତେ ବିଲକୁଲ୍ ଟିକେ ବି ଖୁସ୍ ନାଇଁ ଲାଗବାର୍। ତ ଏଛନ୍ ତ ମୁଇଁ ପୁରା ଛୋଟିଆ ଭ୍ଲଗ୍ଟେ, 10 ମିନିଟ୍ର ଭିଡିଓ, ଯଦି ମୁଇଁ 24-25 ମିନିଟ୍ର ଭିଡିଓ ଦେସି, ଆଜି ଯଦି ମୁଇଁ 10 ମିନିଟ୍ର ଗୁଟେ ଭିଡିଓ ଛୋଟିଆଟା ଦେଇଛେଁ ବେଲେ ବୁଝି ପାରୁଥିବେ ଯେ ମୋର୍ ମନ୍ ଭିତରେ କାଣା ଚଲୁଥିବା ଆରୁ ମତେ କେନ୍ତା ଲାଗୁଥିବା ଯେ, ଜାନିଛ କିନି। ମାନେ ମୁଇଁ କିନି ମୋର୍ ଖୁସି କିନି ମୁଇଁ ସବକର୍ ସାଙ୍ଗେ ବାଣ୍ଟି ପାରସିଁ, ଲେକିନ୍ ମୋର୍ ଦୁଃଖ୍ ବାଗି ଜିନିଷ୍ଟା କିନି ମୁଇଁ ଲୋକର୍ ସାଙ୍ଗେ ପୁରା ମାନେ ଫ୍ରି ହେଇକରି ବାଣ୍ଟି ନାଇଁ ପାରେ। ତାପରେ ଇନ କିନି ଦେବକେ ମୁଇଁ ଦେଇଥିଲି ଭାତ୍ ଆର୍ ଜଲ୍ଦି ଖାଇ ଦେଇଥିଲୁ ବଲ ତ, କାରଣ ଟାଇମ୍ ନାଇଁ ଥିଲା ଆରୁ ମାନେ ଟାଇମ୍ ଥିଲା ନା ବଲ ତ ବାସି ଭାତ୍ ଥିଲା କିନି, ହେଥିର୍ ଲାଗି। ଅଂଶିକା ଇଟା ପଢ଼ି କରି ପଲେଇ ଆସିଥିଲା ନା, ଆରୁ ସେ କିନି ଖାଲି ଭାଜି ଭାଜି ନା, ଖାଲି ଚଟନି ଚଟନି ନା ବୋଲଛେ। ତାପରେ କିନି ମୁଇଁ କପଡ଼ା ଲତାକେ ଜାଖି ଦେଇଥିଲି, ଆର୍ ଏବେକା ମୁଇଁ ଛଡ଼େଇ ପକାସିଁ ସବୁ କପଡ଼ା ଲତା। ତ ଖରା ବାଦଲ ବାଦଲ ଆଜ୍ ଏନ୍ତା ଟିକେ ଟାଇପ୍ର ହଉଛେ, ତ ସବୁକେ ମାନେ ସଫା ସୁତରା କରି କରି ଯଦି ରଖି ଦେଇଥିବ ନିକେ ସୁବିଧା ହେସି, ଜାନିଛ କିନି। ଏଖା ସାଙ୍ଗେ ସବୁ ସାର୍ମି ବେଲେ ତ ନାଇଁ କରିପାର ନା, ତ ହେଥିର୍ ଲାଗି। ତ ମୁଇଁ ବି ଦୁରା ବାଗି ଖାଇଲି ନା ବୋଲେ ତ ମୋର୍ ଦାଁତ୍ ତ ଏନ୍ତା ଦରଦ୍ ହଉଛେ ଯେ କିନି ମାନେ ମୁଇଁ ଆଜ୍ ଭିଡିଓ ବନାବାରଟା ବି ନାଇଁ କି କଥା ହେବାରଟା ବି ନାଇଁ, ପୁରା ହେନ୍ତା ହେଇଯାଇଛେଁ। ଠିକ୍ ଟାଇମ୍ରେ ଠିକ୍ ଠିକ୍ ଜିନିଷ୍ ମାନେ ହେସି ନା। ବାକି ଇ ଯେନ୍ ଶାଢ଼ୀଟା କିନି କେନ୍ତା ଦିଶସି ଯେ ମୁଇଁ କହି ନାଇଁ ପାରେ, ଲେକିନ୍ ମତେ କିନି ଏତେ ଖାସ୍ ନାଇଁ ଲାଗେ। କହେସନ୍ ଯେ ଇ ଶାଢ଼ୀରେ ଭଲ୍ ଦିଶସୁ ବୋଲିକରି ମତେ ସଭେ, ବାକି ମତେ ହେତ୍କି ଖାସ୍ ନାଇଁ ଲାଗେ। ଆପଣମାନଙ୍କୁ ଇ ଶାଢ଼ୀ କେନ୍ତା ଲାଗ୍ସି ଯେ କହେବେ ତ। ମତେ ଭଲ୍ ନାଇଁ ଲାଗେ ବିଲକୁଲ୍ ବି, ଟିକେ ବି ଭଲ୍ ନାଇଁ ଲାଗେ। ଘିନ୍ଲା ବେଲେ ଘିନି ପକେଇଥିଲି, ଲେକିନ୍ ଏଥର ମୁଇଁ କିଛି ବି ଶାଢ଼ୀ କପଡ଼ା ନାଇଁ ଘିନେ ନା ବୋଲଛେଁ, କାଁ କର୍ମା ଆର୍ କହ। ଫିର୍ ବି ଆପଣମାନେ ସପିଂ ଭିଡ଼ିଓ ଦେଖିବେ, ସେନ ଜାନି ପାରବେ ଆର୍। ଲେକିନ୍ ମୁଇଁ ଜଲ୍ଦି ଜଲ୍ଦି ଭିଡ଼ିଓ ଦେଇ ନାଇଁ ପାରେ, କାରଣ ଏବେକା ତ ବିହା ଯଦି ଚାଲୁ ହେଲା ବେଲେ ଆର୍ ମୁଇଁ କେନ ଭିଡ଼ିଓ ଦେଇ ପାରମି ତାହେଲେ କେଁ କହ। ତ ଇନ ସବୁ କପଡ଼ା ତାକେ କାଚି କୁଚା ଦେସି ଆରୁ ତାପରେ ଏଟାକେ ଶୁଖେଇ ଦେମି ଆର୍ ମୁଇଁ ବି ଟିକେ ରେଷ୍ଟ କରମି। ଶୁଇକରି ଉଠଲା ପରେ ନେକ୍ସଟ ଭ୍ଲଗ୍ ଭିଡ଼ିଓରେ ସନ୍ଧ୍ୟାରେ ମୁଇଁ ଆପଣମାନଙ୍କ ସାଙ୍ଗେ ଦେଖା କରମି ଫିର୍ ଗୁଟେ ଫ୍ରେଶ୍ ବାଲା ଭ୍ଲଗ୍ ଭିଡ଼ିଓରେ, ଯେନ୍ତିକି ଆପଣମାନେ ମତେ କାମ କରବାଟା ଛଡ଼ା କିଛି ଦେଖବାର୍ ଲାଗି ନାଇଁ ପାନ୍। କାଣା ଖାଇନି, କାଣା ପିଇନି, କାଣା ରାନ୍ଧନି, କେନ୍ତା କନି, ଆଜି ଦିନ କେନ୍ତା ଗଲା, ଇଟା ହିଁ ଚାଲିଥିବା ସେଥି ଫେର୍। ତ ରହିସି ମୁଇଁ, ବାଏ, ଟେକ୍ କେୟାର।